ପିଲା ସତ କଥା ଇଏ। ମତେ ତ ବହୁତ ଡର ଲାଗୁଛି ବୋ। କାଣା ଦିଶଲା ନ ଦେଖ ତ। କେନ୍ଟା କି? ଏଇଟା। ଓ ନୋ! ଏଟା ସେ ଚୁର୍ କା? ଦେଖ, ଦେଖ। ଏ, ସେ ତପନ ଫୋନ କର ତ। ଏଇଟା ସେ ଚୁର୍ ଆଇଛେ କେଁ ଦେଖ। ହ୍ୟାଲୋ। ତପନ। ହଁ, ହଁ, ବିକ୍ରମ, କେନ ବୋ? ଓ, ଜଲଦି କରି ଟିକେ ଆସ। ହଁ, ହଁ, ଜଲଦି ଆସ। ହଁ, କାଇ, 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 କାଇ? ଆସ, ଦେଖମା, ଦେଖମା, ଦେଖମା। ଟିକେ ରହ। ହେନ୍ତା କରି ଗଲେ ନାଇଁ ଜାନିପାରେ। ତମେ କିଏ କିଏ ଥିଲ ଇନ? ଆମେ ତିନି ଜଣ ଥିଲୁ, ନନ୍ଦୀ ବି ଥିଲା। ନନ୍ଦୀ ଭାଗି ଗଲା। ନନ୍ଦୀ, ବୁଝିଲୁ କି ନି? ଏ ଭାଇ। ରହ, ଟିକେ ରହ। ଡରବ ନା ହେଲା? ହଁ, ଚାଲ, ଚାଲ, ଚାଲ। ଡରବୁ ନାଇଁ? ନାଇଁ, ନାଇଁ। ପୁରା ଡାଇରେକ୍ଟ ଯିମା, ପୁରା ଆଟାକ୍ କରମା। ତୁଇ ପୁରା ଚିହ୍ନିଛୁ ତାହାକେ? ଚାଲ, ମୁଇଁ ଦେଖିଲେ କହିନେବି। ଚାଲ, ଦେଖିଛି, ଦେଖିଲେ ମୁଇଁ କହିନେବି। ହୋ ଭାଇ, ଏ ଭାଇ, ଇଟା ସେ ବୋ, କାଲି ସେ ଲିଲିର ମାକେ ଉଠେଇ ନେଇଥିଲା, ସେ କେତେବେଳେ ପକେଇଥିଲା। ଇଟା ସେ, ଧର, ସେ, ଇଟା ସେ। ନୁହେଁ ବାବା। ଶଳା କାଣା ରଡୁଛେ, ଇଟା ପିଟବୋ, ଇଟା ଶଳା, ଶଳା। ଏ, ଇଟା ନାଇଁ ହେଇଥିବା ସେ। ଏ, ପାଗଲଟା। ସେ ଲାଲ ଗାମଛା, ସେ ସାର୍ଟ, ସେ ରଙ୍ଗ, ସେ ତୁଇ କାଣା ମତେ କହୁଛୁ? ଇଟା ସେ, ଇଟା ଚିହ୍ନିଛୁ? ଧର, ଶଳା, ଇନ। ବୋଲେ, ସେ ଲିଲି ମାକେ କେନେ ପକେଇଥିଲା? ତାଙ୍କର ଖେତରାରେ ପକେଇଥିଲା ଭାଇ, ତୋତେ ମିଛ ମତେ ସତ। ବୁଆରି।